କିଏ ଜଣେ ଡାକ୍ ଛାଡ଼ଲା, "ଆରେ, ଗୋପାଲ ସାର୍କୁ ଟିକେ ଫୋନ୍ଟେ କର, ମେଡିକାଲରେ ନାଇଁ ହେଲେ ବଢ଼ା ଅସୁବିଧା ପାଏମା।" ଫିର୍ ଗୁଟେ ଟୁଣୁ ଆବାଜ ଆଏଲା, "ଆରେ, ଇ ଅଧରାତି ଗାଡ଼ି ହେଲେ କେନ ପାଏମା? ଏକଲା ସେ ଗୋପାଲ ଆଜ୍ଞା ଭରସା ଆନ୍। ଏ ମହଲୁ ପୁତା, ତୁଇ ତାକର ଘରକେ ଯାଇକରି ଡାକି ଆନ୍ ଗା।" ବିବଶ ବୁଢ଼ାଟା କହେଲା, "ହେଲେ ବାପା, ଏତ୍କି ରାତି କାହାର ଟେଟ୍ ପିଟବାରଟା କାଣା ଭଲ୍ ଏ?" ମଙ୍ଗଲୁ କହେଲା। ସେନ ବୁଢ଼ା ବାପଟା କହେଲା, "ମହାପୁରୁଷ ଟେଟ୍ ସବୁବେଲେ ଖୁଲା ରେ ଗେହ୍ଲା, ସବୁବେଲେ ଖୁଲା। ଯା, ଟିକେ ଜଲଦି ଯା, ଡାକି ଆନବୁ।" ସେ ନର୍ଦ୍ଦି କରି ଯାଇଛେ, ଟେଟ୍ ପିଟିଛେ। ସଙ୍ଗେ ସଙ୍ଗେ ବାହାରି ପଡ଼ିଛନ୍ ଗୋପାଲ ବାବୁ। "କାଁ ହେଲା ବୋ ମଙ୍ଗଲୁ, ସବୁ କୁଶଲ ମଙ୍ଗଲ ଅଛି ତ?" ଗୋପାଲ ପଚରାଲା। "ଆଜ୍ଞା, ଆଜ୍ଞା, ଆଜ୍ଞା, ମୋର୍ ନାନୀକେ ସାପ୍ ଚାବି ନେଇଛେ, ଫୁକା ଜରା ସବୁ କରି ସାରିଲୁନ, ହେଲେ, ହେଲେ, ହେଲେ," କହିକରି କାନ୍ଦି ପକେଇଛେ। "ଆରେ ମୁରୁଖ ମାନେ କାଏଁ ବୋ, କେତେ ଥର ତମକୁ କହେମି, ପାଖେ ପରେ ବୋ ଡାକ୍ତରଖାନା ଅଛି, ଇ ଫୁକା ଜରା ତି ଛୁଆକେ ମାରି ଦେବ ବୋ ତୁମେ," କହିକରି ଗାଡ଼ିଟା ବାହାର କରିଛନ୍ ଗୋପାଲ। ତାହାକୁ ବସେଇ କରି ଡାକ୍ତରଖାନା ପହଞ୍ଚାଲେ, ଜୀବନଟା ବାଞ୍ଚିଲା। ଡାକ୍ତରଖାନାର ଯିବାର ବାଟୁ ହିଁ ତିନ୍ ଚାରିଟା ଡାକ୍ତରମାନକୁ ସେ ଫୋନ୍ କରି ସାରିଥିଲେନ। ଗୋପାଲ ବାବୁକର କଥାକେ କଲେକ୍ଟର ବି ଅମାନିଆ ନାଇଁ କରିପାରେ। ତାହାକୁ ସଭେ ଚିହ୍ନିଛନ୍। ଗୋପାଲ ବାବୁ ବୟସ ହେବା ହେଁ 70 ଆଡ଼େ, ମୁଣେ ଆଉ ବାଲ୍ ନାଇଁନ, ଏକଦମ ଚନ୍ଦା, ସରଲ ସ୍ୱଭାବ। ଦର୍ଶନ ଶାସ୍ତ୍ରରେ ଲେକ୍ଚର ଥିଲେ, ଇହାଦେ ପିନ୍ସନି ଖାଉଛନ୍। ସାରା ଜିଲ୍ଲାରେ ତାହାକୁ ଏନ୍ତା କିହେ ନାଇଁ ଥିବେ, ଯିହେ ଚିହ୍ନି ନାଇଁ ଥିବେ। ଗାଁର ଭୋଜିନୁ ଆରମ୍ଭ କରିକରି ସଭା ସମିତି, ପଞ୍ଚାୟତର ଉନ୍ନତି ଆଦି ସବୁ କାମେ ତାହାକୁ ଆଗ୍ କରାହେସି। ସେ କେତେ ବହି ଲେଖି ସାରିଲେନ, ତଥାପି ଗରବ ନାଇଁନ। ଇହାଦେ ବି କୁଇଡ଼ଟେ ଧରିକିରି ଗାଁ ତରା ସଫା କରି ବସବେ। ପାଞ୍ଚ ଖଣ୍ଡ ଗାଁନୁ ସଦାବେଲେ ଲୋକମାନେ ତାକର ପାଖକେ ଭିନ୍ ଭିନ୍ ସମସ୍ୟା ନେଇକିରି ଆସିଥିସନ୍। ଆଉ ଗୋପାଲ ବାବୁ ସକାଲୁ ତିନ୍ ଚାର୍ ଖଣ୍ଡ ଗାଁ ବୁଲବାରଟା ନିତିଦିନିଆ କାମ୍ ଏ। ସେ ମୁନୁଷ୍ ତ ମୁନୁଷ୍, ପଶୁ ପକ୍ଷୀ, ଗାଏ ବଲଦ୍, ଛେଲ୍ ଦାମୁର୍ ସମକୁ ସଉକ୍ କରସନ୍। କିଏ କିଏ ତ କହେସନ୍, ଗୋପାଲ ବାବୁର ଆମର୍ ପଶ୍ଚିମ ଓଡ଼ିଶାର ଗୋପବନ୍ଧୁ ଆନ୍। ହେଲେ କିଛି ଦିନ ହେଲା ସେ ଗାଁରେ ନାଇଁନ। ଅନେକ ଲୋକ୍ ଆଉଛନ୍ ଆଉ ଫିରି ଯାଉଛନ୍। ଘରେ ପଚରାଲେ ସେ ଭାଇଜାଗକେ ଯାଇଛନ୍, କାହାର ଗୁଟେ ଅପରେସନ୍ ଲାଗି ବୋଲି କହୁଛନ୍। ଘରର୍ ଲୁକେ କେତେ ମନା କରିଥିଲେ, କେତେ ବୁଝେଇଥିଲେ, ଦେଖ ଇହାଦେ କୋରୋନା ଲାଗିଛି, କେତେ କାଣା ହେଇଛି, ଡର୍ ଲାଗୁଛି ବୁଆ, ନାଇଁ ଯ। ହେଟା କାଣା ତୁମର୍ ପୁଅ ଝିଆନ୍ ଯେ ଘିଚି ହଉଛ? ଗାଁନୁ ରହ, ଆର୍ ଯାହା କରବାର୍ ଅଛି କର। ଅଲଗା ଲୁକର୍ ଲାଗି କାଏଁ ଜୀବନକେ ବିପଦେ ପକାବ? ତାକର୍ ସ୍ତ୍ରୀ ରଡ଼ିକିରି କହେଲେ। ହେଲେ ଗୋପାଲ କାହାର କେନ ଶୁନସନ୍ ଯେ ଶୁନବେ? ଠୋ କିନା ହସି ପକାଲେ। ଆରେ, ମାସ୍କ ତ ଲଗେଇଛେଁ, ସାନିଟାଇଜର ତ ଧରିଛେଁ, ହାଇଜିନ୍ ଜ୍ଞାନ ବି ଅଛେ। ତୁମର୍ ମାନକର୍ ମେତାଲ୍ ପାଠୁଆ ମୁରୁଖ୍ ଯେ ଡର୍ ଲାଗ୍ବା। ବାହାରିଛନ୍ ରଘୁର୍ ପୁଅର୍ କିଡନୀ ଅପରେସନ୍ ଲାଗି। ରଘୁ ବୁପ୍ରା ଏକଦମ୍ ଗରିବଟେ। ଚୋଛା ମୁରୁଖ୍, ମେଡିକାଲର କାଣା ହେଲେ ଜାନିଛେ। ସଥେଁ ଗୋପାଲ ବାବୁ ଯଦି ନାଇଁ ଯାଇଥିତେ, ତାର୍ ପୁଅକେ ବଞ୍ଚାବାରଟା ଅସମ୍ଭବ ହେଇଥିତା। ସେ ଯାହା ବି ହଉ, ପିଲାଟା ଭଲ୍ ହେଇଗଲା। 7 ଦିନ ଉତାରୁ ଫିରଲେ। ହେଲେ ଘରକେ ଆଇଲେ କି ଗୋପାଲ ବାବୁଙ୍କୁ ବହୁତ ଜର୍। ତାତି ତି ଦେହ ଫୁଟି ପଡୁଛେ, ଥଣ୍ଡା ବି ହେଇଯାଇଛେ। ବୁଢ଼ା ମୁନୁଷ୍, ଜର୍ ତ ବାନ୍ଧଲେ କେନ ଜଲଦି ଛାଡ଼ସି ଯେ। ବହୁତଟେ ଖାସୁଛନ୍, ଛିଙ୍କୁଛନ୍ ବି। ଆସିକରି ହେ କଲା ବାଟ ଦୁଆରେ ବସିଛନ୍। ବଢ଼େ ଡାକଟେ ଛାଡ଼ିଛନ୍, "ଆରେ ମା ମାଲତୀ, ପାଏନ୍ ଟିକେ ଆନ୍ ତ ଲୋ ମା।" ହେଲେ ତାକର୍ ବଡ଼ଖା ପୁଅକେ ବଢ଼ା ଡର୍ ଲାଗଲା। ବାପା ତ ଥିଲେ ବାହାରେ, ଆର୍ ତାକର୍ ନ ଯେନ୍ ଲକ୍ଷଣ ମାନେ ଦିସ୍ଲାନ, ତାହାକୁ କୋରୋନା କୁରନି ହେଲା କାଏଁ ରେ? କାଏଁ ହେଲା ଯେ ଘରର୍ ସମକୁ ବଢ଼ା ଡର୍ ଲାଗଲା। ତାହାକୁ ଘରକେ ବି ଢୁକି ନାଇଁ ଦେଲେ। ଘର୍ ବାହାରେ ରହେବାର୍କେ କହେଲେ। ପାଏନ୍ ଦେବାର୍ଟା ଆଉ କାହାକେ ସୁର୍ ଥିତା। ଶେଷ୍କେ ବାହାରେ ଗୁଟେ ଛୋଟ୍ଟେ ବଖରା ଥିଲା, ସେନ ରହେବାର୍କେ କହେଲେ। ହେଲେ ବାପା ବହୁତ ବିରକ୍ତ ହେଇକରି କହେଲେ, "ଆରେ ମୋର୍ ନ ବେଶୀ ତୁମେ ହାଇଜିନ୍‌ର ଜ୍ଞାନ ଜାନିଛ? ଆରେ ମୋର୍ ନ ବେଶୀ ହାଇଜିନ୍ ବିଷୟ ଥି କାହାର ଏତ୍କି ଜ୍ଞାନ ଅଛି ରେ? ମତେ ତୁମେ କୋରୋନା ହେଇଛି ବୁଲୁଛ? ମୁଇଁ ଯେତ୍କି ସଚିତ ଆଉ ଯତନରେ ରହେସିଁ, ହେତ୍କି ସାରା ଇ ରାଇଜରେ କେହି ନେନ। ହେଲେ ତାକର୍ କଥା କିଏ ଶୁନତା? ତାହାକୁ ବାଧ୍ୟ ସେ ଛୋଟ୍ ଘରେ ରହେବାର୍କେ ପଡ଼ଲା। ସେ ଛୋଟ୍ ଘରଟା ଥିଲା ତାକର୍ କୁକୁର୍ ମାର୍ଶଲର, ଯାହାକେ ସେ ରାସ୍ତାର ଅଲିକନ୍ଦିରୁ ଉଠେଇ ଆନିକରି ପୁଅଟେ ମେତାଲ ପୋଷିଥିଲେ। କିଏ ଜାନିଥିଲା, ଯେନ୍ କୁକୁରକେ ସେ ଆଶ୍ରା ଦେଇଥିଲେ, ସେ କୁକୁରର ଆଶ୍ରା ଥଲିରେ ତାହାକୁ ଦିନେ ଆଶ୍ରା ନେବାର୍କେ ପଡ଼ବା। ଏତ୍କି ବେଲେ ଘରର ବାଲକିନିନ ତାକର୍ ବଡ଼ଖା ବହରଡ଼ିଛନ୍। "ରହିଯ ବାପା, ମାର୍ଶଲକେ ପହେଲା ଆନିଦିଅ, ନାଇଁ ହେଲେ ତାହାକେ ବି କୋରୋନା ଡେଗି ଯିବା।" ବଡ଼ ପୁଅଟା ନର୍ତ୍ତି ଯାଇଛେ ଆଉ ମାର୍ଶଲକେ ଆନି ଯାଇଛେ। ଗୋପାଲକେ ଇ ସବୁ କଥାବାର୍ତ୍ତା ବାଧି ଯାଉଥାଏ। ସେ ଇହାଦେ କୁକୁର ଘରେ ରହେବେ, ଅଥଚ କୁକୁର ତାକର୍ ଘରେ ରହେବା। କୁକୁରଟା ଥିଲା ତାକର୍ ସବୁଠାରୁ ପ୍ରିୟ, ଆଉ କୁକୁର ବି ତାହାକୁ ବହୁତ ସ୍ନେହ କରୁଥିଲା। କୁକୁର ଧାଏଁବାର୍କେ ଚାହେଲା, ହେଲେ କଡ଼ାକେ ଧରିକରି ଜୋରରେ ଟାନି ଆନଲା ପିଲାଟା। କୁକୁରଟା ଭୃତ୍ୟ ଭାବରେ ରଡ଼ି ଆନଲା ଭୋ ଭୋ। ମନ୍ ଲାଗଲା ତ ତାହାକେ ଘାଏ ଅଙ୍ଗା କରି ଧରତି। ହେଲେ ଭାରତ ପାକିସ୍ତାନ ବର୍ଡର ଘିଚା ହେଇ ସାରିଥିଲା। ଇ ଭିତରେ ପିଲାଟା କୋରୋନା ହେଲ୍ପଲାଇନରେ ଫୋନ୍ କରି ସାରିଥିଲାନ। ନିଜର ଛୁଆ ପୁତା ସମକୁ ବାପାର ପାଖକେ ଯିବାର୍କେ କଡ଼ା ତାଗିଦ କରାହେଲା। ଇ ଖବରଟା ଗାଁର ଅନ୍ଦିକନ୍ଦି ସବୁଆଡ଼େ ବ୍ୟାପିଗଲା। ହେଲେ କିହେ ବି ଜଣେ ତାହାକୁ ଦେଖି ନାଇଁ ଆଇଲେ। ସକାଲଟାନୁ ବେଲା ହେଇଗଲା। ଏବ୍ ତକ୍ ଦୁଇଥର ଖାଇ ସାରତେନ ଗୋପାଲ ବାବୁ। ଘରେ ଦୁଇ ଚାରଟା ହୁକୁମ ଦେଇ ସାରତେନ। ହେଲେ ଆଜକା କିଏ ଜାନେ ବେଲ୍ କେନ୍ତା ଉତଲା ଯେ କେହି ଜଣେ ବୁଢ଼ା ଖାଏଲାନ କି ନୁହେଁ ବି ନାଇଁ ପଚରାବାର। ପାଖର ଘରର ବୁଢ଼ୀଟେ ମୁହଁକେ ଢାପି ଢୁପା କରି ଆଏଲା ଆର୍ ଗୋପାଲର ମାଇଝିକେ କହେଲା, "ହଏ ଲୋ ସାବିତ୍ରୀ, ସକାଲୁ ହେଲା ବୁଢ଼ାଟା କିଛି ନୁହେଁ ଖାଏ, ଖାଏବାରଟା କାଣା ଗୁଡ଼ା ତୁ ଦୁରିଆନୁ ହେଲେ ଦେଇ ଆସ୍ ରେ, ନାଇଁ ହେଲେ ହସ୍ପିଟାଲ ବାଲେ ବୁପରାକେ ଭୁକେଁ ଉଠେଇ ନେବେ।" ହେଲେ ଇ ବିପଦ କାଲ ଥି କିଏ ଖାଏବାରଟା ନେବା? ସାବିତ୍ରୀ ଥାଲି ଧରଲେ କି ଏକଦମ ଗୋଡ଼ ହାତ ଥରି ବସଲା, ପାହାଟା ଜାମ୍ ହେଇଗଲା, ସତେ ଯେନ୍ତା କିଏ ଗୁଟେ ଖୁଁଟାନୁ ବାନ୍ଧି ଦେଇଛେ। ବହକେ ବି ଠିକ୍ ବାହାନାଟେ ମିଲିଗଲା। ଦେଖ ଗୋ, ନିଜର ବିହା ହେଲା ମାହେଜି ଯଦି ତାକର ପାଖକେ ଯିବାର୍କେ ଅପସରୁଛେ, ବେଲେ ଆମେ କେନ୍ ଖେତର୍ ଢେକର୍ ଲାଉଁ ବୋଲି ଟଞ୍ଚାଟେ ମାରିନେଲା। ପଡ଼ୋଶୀ ବୁଢ଼ୀଟା ସାବିତ୍ରୀ ପାଖକେ ଯାଇକିରି କହେଲା, "ଆରେ ମା ସାବିତ୍ରୀ, ତୁଇ ସେ ସାବିତ୍ରୀ ନାଇଁ, ଯାହାକେ ଇ ଗୋପାଲ ବିହା ବେଦିନୁ ବର ପିଲାଟା ପଲାଲା ଯେ ତୋର୍ ହାତ୍ ଧରିକିରି ତୋର୍ ମାନ ମହତକେ ବଞ୍ଚେଇଥିଲା। ଶେଷକେ ତୁଇ ତାର୍ ହାତକେ ଛାଡ଼ି ନଉଛୁ। ଆର୍ ତୁଇ ଭୁଲି ଗଲୁ, ଇଟା ସେ ଗୋପାଲ ଏ, ଯେତେବେଲେ ତୁଇ ବେମାରରେ ପଡ଼ିଥିଲୁ, ମାସ୍ ମାସ୍ ଛୁଟି ନେଇକରି ତାର୍ ସବୁ ସପନାକେ ଛାଡ଼ିକରି ତୋର୍ ସେବାତି ଅଜାଡ଼ି ହେଇଥିଲା।" ଇଟା ଶୁନିକରି ଠୋସୋ ଠୋସୋ କାନ୍ଦି ପକେଇଛେ ସାବିତ୍ରୀ। ସେ ଆଉ ସେନ ରହି ନାଇଁ ପାରଲା। ଘରକେ ନର୍ଦି ତେଲ୍ ପଲେଇଛେ। ତାର୍ ନର୍ଦିବାର ଦେଖିକରି ବୁଢ଼ୀଟା କହିଛେ, "ଛି!" ମୁହଁକେ ଢାପି ଢୁପା ହେଲା, ଆଉ ନିଜେ ଥାଲିଟା ଉଠେଇକରି ଗୋପାଲ ଆଡ଼କେ ଗଲା। ବାଟ ମୁହଁନ ରଖିନେଲା, ଆଉ କାନ୍ଦତେଲ୍ ପଲାଲା। ଗୋପାଲ ସବୁ କଥା ଶୁଣୁଥିଲେ। ତାକର୍ ଆଖି ଧାର୍ ଧାର୍ ଲହ। ତାକର୍ ମନେ ଖାଲି ଗୁଟେ ପ୍ରଶ୍ନଟେ ଲହଡ଼ା ମାରୁଥିଲା, ପ୍ରକୃତରେ ନିଜର୍ କିଏ ଆଉ ପରର୍ କିଏ? ନିଜର୍ କିଏ ଆଉ ପରର୍ କିଏ? ଭୁକେଁ ପେଟ୍ ଅବଶ୍ୟ ଗର୍ଜୁଥିଲା। ଥାଲିକେ ଦେଖଲେ ଲାଗଲା ଯେନ୍ତା କି ଆଏଜ୍ ଥାଲି ତାକର୍ ଉପରେ ହସୁଛେ। ସେ ଭାତ୍ ମୁଠା ଦୁରେ ନା ପ୍ରେମ୍ ଥିଲା, ନା ଦୟା, ନା ସହାନୁଭୂତି। ସେଟା ତ ଖାଲି ମଜବୁରି ଆର୍ ଲୋକ୍ ଲାଏଜ୍‌ର ମହକରେ ମହ ମହ ବାସୁଥିଲା। ଥାଲିଟା ହେନ୍ତି ପଡ଼ି ରହେଲା। ଆମ୍ବୁଲାନ୍ସ ଆଏଲା। ଗୋପାଲ ବାବୁ ଆମ୍ବୁଲାନ୍ସକେ ଚଢ଼ବାର୍ ପୂର୍ବରୁ ଥରେ ଘର୍ ଆଡ଼କେ ଦେଖଲେ। ବାଲକନିରେ ଠିଆ ହେଇଥିଲେ ନାତି, ନାତେନ୍, ପୁ, ବହ ଆଉ ତାକର୍ ସ୍ତ୍ରୀ। ଅବଶ୍ୟ ତାକର୍ ଟୁଣେ ମାସ୍କ ଲଗା ହେଇଥିଲା। ବାଲକନି କାନ୍ଥିନ ସାନିଟାଇଜର ଜଗ୍ ଜଗ୍ କରୁଥିଲା। ନାତେନ୍‌ଟା ହାତ୍ ହଲେଇ କରି ବାଏ କହେଲା। ଇ ସମିଆରେ ମନ୍ ଭିତରେ କେତେ ତୁଫାନ ଖେଲି ଯାଇଥିଲା ସତ୍। ନିମିଷକେ ତାହାକୁ ଲାଗଲା, ରିଷ୍ଟଟା ଗଲା। ଗୋପାଲ କାନ୍ତିଲ୍ ଦୁଆର ମୁହେଁ ବସି ପଡ଼ଲେ। ହାତେ ଉଞ୍ଜିଲେ ମେଢ଼ ଧରିକରି ଭୋ ଭୋ କାନ୍ଦି ପକାଲେ। ଆଉ ଆମ୍ବୁଲାନ୍ସରେ ବସି ପଡ଼ଲେ। ସାବିତ୍ରୀ ହଠାତ୍ ଦୁଇ ବାଲ୍ଟିନ୍ ପେନ୍ ଆନିକରି ମେଢ଼ ଧରିଥିବା ଜାଗାରେ ଢାଲି ନେଲା। ଇଟା ସଥେଁ ଗାଲି ଥିଲା କି ମଜବୁରି ଥିଲା ଯେ କିଏ ଜାନେ। ହେଲେ କୁକୁରଟା ଇଟା ଦେଖିକରି କାନ୍ଦି ପକାଲା। ରଡ଼ି ଆନଲା ଭଗା ଛାଡ଼। ପାରିଥିଲେ ଗାଡ଼ିର୍ ପଛେ ପଛେ ନର୍ଦି ଯାଇଥିତା। ହେଲେ ବୁପ୍ରା ଖୁଟେ ବନ୍ଧା ଥିଲା। ଗୋପାଲ 14 ଦିନ ହସ୍ପିଟାଲରେ ରହେଲେ। ତାକର୍ ସବୁ ପରୀକ୍ଷା ନିରୀକ୍ଷା ଚାଲଲା, ସବୁ ନର୍ମାଲ। ସେ ପୁରାପୁରି ୱେଲ୍ ଅଛନ୍, ସୁସ୍ଥ ଅଛନ୍ ବୋଲିକରି ଡିସଚାର୍ଜ କରାଗଲା। ସେ ହସ୍ପିଟାଲନୁ ବାହାରଲି ଆଉ ଦେଖଲି ତାକର୍ କୁକୁର୍ ମାର୍ଶଲ ସାମନା ପାଉଛରେ ବସିଛେ। ଦୁହେଁ ଅଙ୍ଗା ଅଙ୍ଗି ହେଇକରି ରିସ୍ କାନ୍ଦଲେ। ତାକର୍ ପିଲାମାନେ ତାହାକୁ ଗାଡ଼ି ତୁ ନେଇ ଆସବାର ପୂର୍ବରୁ ସେ ମାର୍ଶଲକେ ନେଇକରି ଅଲଗା କୁତି ବାହାରି ଗଲେ। ସେଦିନୁ ସେ ଅଞ୍ଚଳରେ ସେ ଦୁହିକୁ ଆଉ କେହି ନାଇଁ ଦେଖି। ଖବର କାଗଜରେ ହଜି ଯାଇଥିବାର ଖବର ବାହାରିଛେ। ଯିଏ ସୂଚନା ଦେବା ତାହାକେ 40,000 ଟଙ୍କା ପୁରସ୍କାର ଦିଆଯିବା। ଆଉ ହଁ, 40,000 ନୁ ସୋର୍ ପଡ଼ଲା। ତାକର୍ ପେନସନ୍ ବି ଏତ୍କି ଥିଲା। ଆଉ ସେ ହସି ଖୁସିରେ ସେ ସବୁ ପେନସନ୍ର ପଏସାକେ ନିଜର୍ ଛୁଆ ପୁତାମାନକର୍ ଲାଗି ଲଗେଇ ଦଉଥିଲେ। ଇ କାହାଣୀଟା ଯଦି ପସନ୍ଦ ଲାଗିଥିବା ବେଲେ ଆମର୍ ସମ୍ବଲପୁରୀ ଗପମାଲାକେ ନିଶ୍ଚୟ ଲାଇକ୍ ଆଉ ସେୟାର କରବେ। ଆଉ ହଁ, ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍କେ ନାଇଁ ଭୁଲବେ। ଆମର୍ ଭାଷା, ଆମର୍ ଗରବ। ଜୟ ସମ୍ବଲପୁରୀ, ଜୟ କୋଶଲ। ଧନ୍ୟବାଦ।